ହ୍ୟାଲୋ, ହାଏ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆରେ ଥିବେ। ଆଉ ଇଟା ଥିଲା ଆମର ପଣା ସଂକ୍ରାନ୍ତିର ସକାଲର ବ୍ଲଗ୍। ତ ଆଜିର ମିଲ୍ ପ୍ରିପାରେସନ୍ ଭିଡ଼ିଓଟା ମୁଇଁ ଆପଣମାନଙ୍କର ସାଙ୍ଗରେ ସେୟାର କରୁଛେଁ। ପଣା ସଂକ୍ରାନ୍ତି, ଯେନ୍ଟା କି ଆମେ ମହାବିଷୁବ ସଂକ୍ରାନ୍ତି ବୋଲିକିରି ବି କହେସୁଁ। ଆଉ ତାର୍ ସାଙ୍ଗେ ଇଟା ହଉଛେ ଆମର୍ ଓଡ଼ିଆମାନଙ୍କର୍ ଲାଗି ବହୁତ ବଡ଼୍ ଦିନଟେ। ଆଜି ଆମର୍ ନବବର୍ଷ ହିସାବରେ ପାଳନ କରାହେସି। ଆଉ ସେଥିର୍ଲାଗି ବୋଲିକିରି ଆପଣମାନଙ୍କୁ ମୁଇଁ ନବବର୍ଷର ବହୁତ ସାରା ଅଭିନନ୍ଦନ ଜଣାଉଛେଁ। ଆଶା କରୁଛେଁ ଆପଣମାନେ ଇ ଦିନଟାକେ ବହୁତ ବଢ଼ିଆ ଏନ୍ଜୟ କରିଥିବେ, ବହୁତ ଭଲ୍ ହିସାବରେ ସେଲିବ୍ରେଟ୍ କରିଥିବେ। ଯେହେତୁ ଆଜି ମୋର୍ ହଜବେଣ୍ଡ ଘରେ ନାଇଁ ଥାଇ, ଓଜସ୍ ଆଉ ମୁଇଁ ଖାଲି ଥିଲୁଁ, ତ ଆମର୍ ଦୁହେଁଙ୍କର ଯେନ୍ଟା ଫେଭରେଟ୍ ଥିଲା, ଆମେ ସେଇ ହିସାବରେ ମିଲ୍ ପ୍ରିପାରେସନ୍ କରିଥିଲୁଁ ଆଜି। ଆଉ ତାର୍ ସାଙ୍ଗେ ବହୁତ ଛୋଟ୍ ଆକାରେ ସେଲିବ୍ରେଟ୍ କଲୁଁ, କାଏଁ କି ସେ ଥିଲେ ଗୁଟେ ଅଲଗା ମାହୋଲ ରହେସି, ତାଙ୍କର୍ ସାଙ୍ଗେ ଆମେ ସେଲିବ୍ରେଟ୍ କରସୁଁ, ତ ତିନି ଜଣ ଥିସୁଁ, ଭଲ୍ ଲାଗ୍ସି। ସେନ୍ତି ବି ଆମେ ବହୁତ ଜିନିଷ୍ ମିସ୍ କରୁଛୁଁ, କାଏଁ ଯେ କି ଆମେ ବାହାରେ ରହୁଛୁଁ। ସବୁ ଯେତେ ବି ଫେଷ୍ଟିଭାଲ୍ ଅଛେ, ଘର ଲୋକଙ୍କ ସାଙ୍ଗରେ ମନାବାରଟା ଗୁଟେ ତାର୍ ମଜା ହିଁ ଅଲଗା ଏ। ବାକି ସବୁ ଫଙ୍କସନ୍ରେ ଘରକେ ଯିବାଟା ପସିବଲ୍ ବି ନାଇଁ ଥାଏ। ଆଉ ଇଥର ବି ହେନ୍ତା କିଛି ଥିଲା, ଯେନ୍ଥିର୍ ଲାଗି ବୋଲିକିରି ଆମେ ଯାଇ ନାଇଁ ପାରଲୁଁ। ଓଜସ୍ର ବାବା ଯେହେତୁ ଘରେ ନାଇଁ ଥାଇ, ସେଥିର୍ଲାଗି ଆମକୁ ତ ବେଶୀ କିଛି ସେଲିବ୍ରେଟ୍ କରବାର୍ ଲାଗି ନାଇଁ ମିଲଲା। ସେ ଯଦି ଥିତେ ବେଲେ ଆମକୁ ବାହାରକେ ନେଇଥିତେ, ଟିକେ ଦୂର୍ ଯେନ୍ଟା ଅଛେ ସେ ମନ୍ଦିର୍ ମାନେ ଯାଇଥିତୁ, ଏନ୍ଜୟ କରିପାରିଥିତୁ। ବାକି ଯେହେତୁ ସେ ନାଇଁନ, ସେଥିର୍ଲାଗି ବୋଲିକିରି ସକାଲୁ ମୁଇଁ ଓଜସ୍ ସାଙ୍ଗରେ ଆମେ ଆମର୍ କଲୋନୀରେ ଯେନ୍ ମନ୍ଦିର୍ ଅଛେ, ସେ ମନ୍ଦିର୍କେ ଯାଇଥିଲୁ, ଦର୍ଶନ କରିକିରି ଆସିଥିଲୁ, ଘରେ ବି ପୂଜା କରିଥିଲୁ। ଆଉ ତାର୍ ସାଙ୍ଗେ ନର୍ମାଲ୍ ଯେନ୍ଟା ମିଲ୍ ପ୍ରିପାରେସନ୍ ଅଛେ, ଯେନ୍ଟା କି ଭିଡ଼ିଓ ମୁଇଁ ଆପଣମାନଙ୍କୁ ସେୟାର କରୁଛେଁ ଏବେ, ତ ସେଟା ହିଁ କରିକିରି ଆମେ ସେଲିବ୍ରେଟ୍ କଲୁ। ଛୋଟ୍ ଦିନୁ ହିଁ ଯେତେବେଲେ ବି ଘରେ ସଂକ୍ରାନ୍ତି ପଡ଼୍ସି, ଯେହେତୁ ମୁଇଁ ମୋର୍ ମାମୁଁ ଘରେ ରହୁଥିଲି, ମୋର୍ ମାମୁଁ ନାନୀକେ ଯେତେ ମୁଇଁ ଦେଖିଛେଁ, ସେ ସବୁବେଲେ ସଂକ୍ରାନ୍ତି ବେଲକେ ଖିଚଡ଼ି ବନାସି। ତ ଆଜି ବି ମୋର୍ ସେ ଅଭ୍ୟାସ ଅଛେ, ଯେବେ ବି ସଂକ୍ରାନ୍ତି ପଡ଼୍ସି, ଯେବେ ବି ମୁଇଁ ଜାନ୍ସି ଆଜି ସଂକ୍ରାନ୍ତି ଏ ବୋଲିକିରି, ସେଦିନ ମୁଇଁ ଖିଚଡ଼ି ବନାବାରଟା ସିଓର୍ ଏ। ମାନେ ଇଚ୍ଛା ଆସି ହିଁ ଯାଏସି। ଆକ୍ଚୁଆଲି ଇଟା ଗୁଟେ ଜିନିଷ୍ ଏ କି ଯେନ୍ ଜିନିଷ୍ ଆମେ ଛୋଟ୍ ଟାଇମ୍ରେ ଯେନ୍ଟା ଆମେ କରିଥିସୁଁ, ସେ ଜିନିଷ୍ ମାନେ ଆମର୍ ସାଙ୍ଗେ ବହୁତ ଲଗାବ ହେଇଯାଇଥିସି ଆମକୁ ସେ ଜିନିଷ୍ ସାଙ୍ଗେ। ଆଉ ଯେତେବେଲେ ବି ସେ ଜିନିଷ୍ର କିଛି ଲିଙ୍କ୍ ମିଲିଯାଏସି ଆମକୁ, ଆମେ ରିଲେଟ୍ କରିପାରସୁଁ, ସେ ପୁରୁଣା ଦିନ୍କେ ଫିରି ଯିବାର୍ ଲାଗି ଫିର୍ ଇଚ୍ଛା ହେସି। ବାକି ସେ ସବୁ ଜିନିଷ୍ ତ ପସିବଲ୍ ନାଇଁ ହୁଏ। ତ ସେ ଯେନ୍ ଫିଲିଙ୍ଗସ୍ଟା ଥିସି, ସେ ଫିଲିଙ୍ଗସ୍କେ ରିକ୍ରିଏଟ୍ କରବାର୍ ଲାଗି ବୋଲିକିରି ଆମେ ଯେନ୍ ଜିନିଷ୍ ମାନେ କରୁଥିନୁ, ସେ ଜିନିଷ୍ ସବୁକେ କରବାର୍ ଲାଗି ଇଚ୍ଛା ହେସି। ଠିକ୍ ସେନ୍ତା ସଂକ୍ରାନ୍ତି ଆସ୍ଲା ତ ଖିଚଡ଼ି ବନାବାରଟା ମଷ୍ଟ ଏ। ତ ଖିଚଡ଼ି ଲାଗି ଏବେ ମୋର୍ ପୁରା ବେସିକ୍ ପ୍ରିପାରେସନ୍ଟା ହେଇଯାଇଛେ। ଇଥିଲାଗି ମୁଇଁ ଅରୁଆ ଚାଉଲ୍ ନେଇଥିଲି, ଆଉ ଘରର୍ ଯେନ୍ ଦେଶୀ ଦାଲି ଥିସି ସେଟା ନେଇଥିଲି। ତାର୍ ସାଙ୍ଗେ କୁକର୍ରେ ତେଲ୍ ଗରମ୍ କରିକିରି ଖଡ଼ା ମସଲା, ତେଜ୍ ପତର୍ ଆଉ ଜିରା କିଛି ପକେଇକିରି ଯେନ୍ ଚାଉଲ୍ ଆଉ ଦାଲି ଥିଲା ସେଟାକେ ଭଲ୍ ଭାବରେ ଟିକେ ଭାଜି ନେଇଥିଲି। ଯେ କୌଣସି ବି ପର୍ବ ହେଇଥାଉ, ଖିରି ଯଦି ନାଇଁ ବନିଛେ, ତାହେଲେ ସେ ପର୍ବଟା ଅଧା ଅଧା ଲାଗ୍ସି। ତ ଖିରି ମୋର୍ ବହୁତ ଫେଭରେଟ୍ ଏ, ସେଥିଲାଗି ମୁଇଁ ସବୁ ଯେତେ ବି ଫେଷ୍ଟିଭାଲ୍ ଥିସି, ସେଥିରେ ଖିରି ବନାବାର୍ ଲାଗି ଚେଷ୍ଟା କରସି। ଆଉ ଇଥର ବି ମୁଇଁ ବନେଇଛେଁ, ଆଗରୁ ଆପଣମାନଙ୍କୁ ଭିଡ଼ିଓରେ ଦେଖେଇଥିଲି ମୁଇଁ। ମୁଇଁ ଆଗରୁ ଖିରି ଯେନ୍ ଚାଉଲ୍ ଥିଲା, ତାହାକେ ମୁଇଁ ବତୁରେଇକିରି ରଖିଦେଇଥିଲି। ଆଉ ଏବେ ପାନି ଗରମ ହେଇ ସାରିଲା ପରେ, ଖିରି ଚାଉଲ୍କେ ମୁଇଁ ପକେଇକିରି ଏବେ ତାହାକେ ଟିକେ ଫୁଟବାର୍ ଲାଗି ଦେମି। ମୋର୍ ଖିରିର ପ୍ରିପାରେସନ୍ ଟିକେ ଅଲଗା, ମେ ବି କିଏ କିଏ ବନଉଥିବେ ଏନ୍ତା କିରି, କାଏଁ କି ଇ ୱେରେ ବନାଲେ ଟିକେ ଜଲ୍ଦି ହେଇଯାଏସି, ସେଥିଲାଗି ବୋଲିକିରି ମୁଇଁ ଇଟା ପ୍ରିଫର୍ କରସି। ଆଉ ତାର୍ ସାଇଡ଼୍ରେ ଇଟା ମୋର୍ ଭଜା ବି ହେଇଥିଲାନ ଚାଉଲ୍ ଆଉ ଦାଲିର। ତ ଏବେ ଯେତେ ମୁଇଁ ଚାଉଲ୍ ଦାଲ୍ ନେଇଥିଲି, ତାର୍ ଡବଲ୍ ପାନି ନେଇକିରି ଇଟାକେ ଭଲ୍ ଭାବରେ ଏବେ ଟିକେ ମିକ୍ସ କରିଦେଇଛେଁ। ଆଉ ଇନ ଯେତେ ମତେ ହଲ୍ଦି ପକାବାର୍ ଥିଲା, ହଲ୍ଦି ପକେଇ ଦେଇଛେଁ। ଆଉ ତାର୍ ସାଙ୍ଗେ ପକେଇଛେଁ ଟିକେ ଲେମ୍ବୁ। ଲେମ୍ବୁ ପକାଇଲେ କାଁ ହେସି କି ଭାତ୍ ଯେନ୍ ଆମର୍ ଲାଗି ଲାଗି ଯାଏସି, ମୁଡ଼ା ହେଇକିରି ନାଇଁ ରହେ, ମାନେ ଛାଡ଼ି ଛାଡ଼ି ହେଇକିରି ରହବା, ଯେନ୍ଥିଲାଗି ମୁଇଁ ଟିକେ ଲେମ୍ବୁ ଦେବାର୍ ଲାଗି ପ୍ରିଫର୍ କରସି। ଆଉ ଇଟା ଏବେ ଭଲ୍ ଭାବରେ ତାକେ ସବୁ ମିଶେଇ ଦେଲା ପରେ କୁକର୍କେ ବନ୍ଦ କରିଦେମି ଆଉ ଗୁଟେ ସିଟି ଆସବା ତକ୍ ଇଟାକେ ଛାଡ଼ିଦେମି ମିଡ଼ିୟମ୍ ଆଞ୍ଚରେ। ଏବେ ତାପରେ ନେକ୍ସଟ ପ୍ରିପାରେସନ୍ ହେବା ଆମର୍ ଆଲୁ ପନିର ତରକାରୀର। ଖିଚଡ଼ି ସାଙ୍ଗେ ଖଟା ବି ବହୁତ ଭଲ୍ ଲାଗ୍ସି, ତାର୍ ସାଙ୍ଗେ ଆଲୁର ତରକାରୀ ବି ଭଲ୍ ଲାଗ୍ସି। ଆଉ ଯେହେତୁ ଘରେ ପନିର ଥିଲା, ମୁଇଁ ବେଶୀ କିଛି ଡିଶ୍ ବନାବାର୍ ଲାଗି ନାଇଁ ଚାହୁଁଥାଇ, ସେଥିଲାଗି ବୋଲିକିରି ଆଲୁ ଆଉ ପନିରର ମିକ୍ସ ସବଜି ଗୁଟେ ବନାବାର୍ ଲାଗି ମୁଇଁ ଭାବଲି। ଆଉ ଏବେ ଇଟା ଫ୍ରେଶ୍ ପନିର ଆନିକି ରଖିଦେଇଥିଲେ ମୋର୍ ହଜବେଣ୍ଡ। କାଲି ରାତିରେ ସେ ବାହାରିକିରି ଯାଇଥିଲେ, ତ ଆଗରୁ ସବୁ ଜିନିଷ୍ ଆନିକିରି ଥୁଇ ଦେଇଥିଲେ। ତ ସେଥିଲାଗି ପନିର ଯେହେତୁ ଫ୍ରେଶ୍ ଅଛେ, ତ ରାନ୍ଧିଦେଲେ ହିଁ ଭଲ୍, ବେଶୀ ଦିନ ରହେଲେ ବି ଭଲ୍ ନାଇଁ ଲାଗେ। ତ ସେଥିଲାଗି ଆଲୁ ପନିରର ଆମେ ମିକ୍ସ ତରକାରୀ ବନାଲୁ। ଆଉ ତରକାରୀ ବି ମୁଇଁ ଆକ୍ଚୁଆଲି ବହୁତ ସିମ୍ପଲ୍ ହିସାବରେ ବନେଇଛେଁ, ଅତ୍ୟଧିକ ଫ୍ୟାନ୍ସି ଭଲ୍ ନାଇଁ ଲାଗେ, କାହେଲେ କି ଖିଚଡ଼ି କରୁଛୁଁ, ତ ଖିଚଡ଼ି ସାଙ୍ଗେ ଯେତେ ନର୍ମାଲ୍ ହେବା, ଡାଲମା ହେଲା, ଖଟା ହେଲା କି ନର୍ମାଲ୍ ଆଲୁ ପନିର ତରକାରୀ ହେଲା, ଏନ୍ତା ସବୁ ଜିନିଷ୍ ହିଁ ଭଲ୍ ଲାଗ୍ସି। ତ ଏଇଟା ବନାଲୁ ଆମେ। ତ ଏବେ ମୋର୍ ଏଇଟା ପନିର କଟ୍ କରବାର କାମଟା ସରିଗଲାନ। ବହୁତ ଜଣ ପ୍ରିଫର୍ କରସନ୍ ପନିରକେ ଛାନିକରି ବନାବାର୍ ଲାଗି, ବାକି ଆମର୍ ଘରେ ଆମେ ଛାନିକରି ନାଇଁ ବନଉଁ। ଇତାକେ ଗରମ ପାଏନ୍, ହଲ୍ଦି ପାଏନ୍ ଦେଇକରି ତାହାକେ ଟିକେ ଫୁଟେଇ ଦେସୁଁ, ଯେନ୍ତା କି ପନିରଟା ସଫ୍ଟ ହେଇଯିବା, ଆଉ ତାପରେ ତାହାକେ ଆମେ ୟୁଜ୍ କରସୁଁ ରାନ୍ଧଲା ବେଲକେ। କାଁ ହେଲେ କି ଆଗରୁ ବି ଆମେ ଇଟା ଆକ୍ଚୁଆଲି ପସନ୍ଦ ନାଇଁ କରୁଥାଇ, ନାଇଁ ବି ଖାଉଥାଇ ଘରେ। ଆଉ ତାର୍ ସାଙ୍ଗେ ଏବେ ଯେହେତୁ ଆମେ ହେଲ୍ଥ କନସିୟସ୍ ବି ହେଇଯାଇଛୁଁ, ତ ପନିର ଯେତେବେଲେ ଆମେ ଛାନିକରି ଖାଏସୁଁ, ତ ତାର୍ କ୍ୟାଲୋରି ବି ବଢ଼ି ଯାଏସି। ସେଥିଲାଗି ଆମେ ତାକେ ଗରମ ପାନିରେ ଫୁଟେଇକିରି ଖାଇବାର୍ ଲାଗି ପ୍ରିଫର୍ କରସୁଁ। ଆଉ ଏବେ ଇଟା ଖିରିର ଚାଉଲ୍ ଯେନ୍ଟା ଥିଲା, ସେଟା ଟିକେ ନରମ ହେଇ ଆସ୍ଲାନ। ତ ଏବେ ଟାଇମ୍ ହଉଛେ ଇନ ଗୁରସ୍ ପକାବାର୍ଟା। ତ ଏବେ ମୁଇଁ ଗୁରସ୍, ଦେଶୀ ଗୁରସ୍ ଜଣେ ଆନିଦେସନ୍ ତ ଘରେ ରଖ୍ସି, ତ ସେ ଗୁରସ୍ରେ ହିଁ ବନେଇଛେଁ। ଓମ୍ଫେଡ୍ ଗୁରସ୍ର ଗୋଟେ ଟେଷ୍ଟଟା ଗୋଟେ ଅଲଗା ରହେସି, ଆଉ ଦେଶୀ ଗୁରସ୍ର ଟେଷ୍ଟ ଗୁଡ଼ା ଗୋଟେ ଅଲଗା ଆଏସି। କାଇଣ୍ଡଲି ଭିଡ଼ିଓର ଯେନ୍ ସାଉଣ୍ଡ ଅଛେ ସେଟାକେ ଇଗ୍ନୋର କରବେ, କାହେଲେ କି ଖାନା ବନାଲା ବେଲକେ ମୁଇଁ ଗାନା ଗାଇ ଗାଇ ଖାନା ବନାସି, ତ ଏଇଟା ଟିକେ ଡିଷ୍ଟର୍ବ ହଉଛେ। ଏବେ ମୁଇଁ ଯେତେବେଲେ ଭିଡ଼ିଓ ଭଏସ୍ ଓଭର୍ ଦଉଛେଁ, ସେତେବେଲେ ମୁଇଁ ରିଏଲାଇଜ୍ କରୁଛେଁ କି ସତେ ମୁଇଁ ଗାନା ଗାଇ ଗାଇ କରୁଥିଲି। ଆଉ ସୋ ପ୍ଲିଜ୍ ଇଗ୍ନୋର ଇଟ୍। ତ ଏବେ ଗୁରସ୍ ଦେଇ ସାରିଲା ପରେ ମୁଇଁ ଇନ ତେଜପତର ଦେବାଟା ଭୁଲି ଯାଇଥିଲି, ତ ତେଜପତର ପକେଇଦେଲି, ଆଉ ତାର୍ ସାଙ୍ଗେ ଇଲାଇଚି ଟିକେ କୁଟିକିରି ପକେଇ ଦେଇଥିଲି। ଇଲାଇଚି ପକାଲେ ବି ତାର୍ ଟେଷ୍ଟଟା ଆହୁରି ବଢ଼ିଆ ହେଇଯାଏସି। ତ ଇଲାଇଚି ବି ପକେଇଦେଲି, ଆଉ ଏବେ ତାଙ୍କୁ ଫୁଟବାର୍ ଲାଗି ଛାଡ଼ିଦେଲି ମୁଇଁ। ଆଉ ଏତ୍କି ଟାଇମ୍ ଭିତରେ ମୋର୍ ଖିଚଡ଼ିଟା ହେଇକିରି ରେଡ଼ି ହେଇଯାଇଥିଲାନ, ତ ଏଟାକେ ମୁଇଁ ସାଇଡ଼୍ କରିକିରି ଅଲଗା ଜାଗାରେ ରଖିଦେଲି। ଏବେ ଖିରି ଲାଗି ମତେ କାଜୁ କିସମିସ୍ ଟିକେ ଫ୍ରାଏ କରବାର ଥିଲା, ତ ସେଟା ମୁଇଁ ଫ୍ରାଏ କରିଦେଲି ଆଉ ତାକେ ଡାଇରେକ୍ଟ ଖିରିରେ ପକେଇ ଦେଇଥିଲି, ଯେନ୍ତା କି ଖିରି ସାଙ୍ଗରେ ଇଟା ବି ଟିକେ ଫୁଟିକିରି ଟିକେ ନରମ ହେଇଯିବା। ଏବେ ବନାମା ଆଲୁ ପନିରର ତରକାରୀ। ଯେନ୍ତା କି ଆପଣମାନଙ୍କୁ ମୁଇଁ କହିଥିଲି, ଏଟାକେ ମୁଇଁ ବହୁତ ହିଁ ସିମ୍ପଲ୍ ରଖିଛେଁ। ତ ଏଥିଲାଗି ଫାର୍ଷ୍ଟ ତେଲ୍ ଗରମ କଲି କଢ଼େଇରେ, ଆଉ ଏଥିରେ ଯେନ୍ ନର୍ମାଲ୍ ମସଲା ଲାଗ୍ସି, ଖଡ଼ା ମସଲା, ଯେନ୍ତା କି ଆମର୍ ଜିରା, ସୁରସୋ ହେଲା, ସେଟା ପକେଇ ଦେଇଥିଲି। ଆଉ ତାର୍ ସାଙ୍ଗେ ଯେହେତୁ ଏଇଟା ମୁଇଁ ଓଜସ୍ର ଲାଗି ବି ବନଉଥିଲି, ତ ଓଜସ୍ ବେଶୀ ମିର୍ଚା ଖାଇ ନାଇଁ ପାରେ, ସେଥିଲାଗି ବୋଲିକିରି ମିର୍ଚା ମୁଇଁ ସ୍କିପ୍ କରିଥିଲି। ଆଉ ଟିକେ କରି ପତ୍ତା ପକେଇ ଦେଇଥିଲି। କରି ପତ୍ତା ପକାଲେ ବି ଆକ୍ଚୁଆଲି ଟେଷ୍ଟଟା ବହୁତ ଭଲ୍ ଲାଗ୍ସି ଆଲୁ ତରକାରୀ ମାନକେ। ତ ଏଇଟା ଯେନ୍ ଆମ ଘରେ ଯେନ୍ତା ଆମେ ବନାସୁଁ ମସଲା, ସେ ମସଲା ଏ, ଖାଲି ଜିରା, ଅଦା ଦେଇକିରି ଏଇଟା ହଲ୍ଦି ଆଉ କଲର୍ ମିର୍ଚା ଗୁଣ୍ଡ ଟିକେ ପକେଇଥିଲି, ଯେନ୍ତା କି ତରକାରୀର କଲର୍ ଟିକେ ଭଲ୍ ଦିଶବା। ଆଉ ମସଲା ଭଜାଟା ହେଇ ସାରିଲା ପରେ ଏଥିରେ ମୁଇଁ ପକେଇ ଦେଇଥିଲି ଟମାଟୋ, ଯେନ୍ଟା କି ମୁଇଁ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲି। ଆଉ ଟମାଟୋ ବି ବେଶୀ ୟୁଜ୍ ନାଇଁ କରି, ଟମାଟୋ କମ୍ ୟୁଜ୍ କଲେ ଆଲୁ ତରକାରୀରେ ମତେ ଭଲ୍ ଲାଗ୍ସି। ସମସ୍ତଙ୍କର ପ୍ରିଫରେନ୍ସ ଅଲଗା ଥିସି, ବାକି ମତେ ଟିକେ କମ୍ ପାତଲଘଣ୍ଟା ପଡ଼ିଥିଲେ ଭଲ୍ ଲାଗ୍ସି, ତ ସେଥିଲାଗି ମୁଇଁ ଟିକେ କମ୍ ପକେଇଥିଲି। ଆଉ ଇତାକେ ଭଲ୍ ଭାବରେ ଟିକେ ସିଝବାର୍ ଲାଗି ଦେଇଥିଲି ଟାଇମ୍। ଏବେ ଇଟା ଭଜାଟା ହେଇସାରିଲାନ ଭଲ୍ ଭାବରେ। ଆଉ ଏବେ ମୁଇଁ ଇନ ପକେଇଦେମି ଆଲୁ, ମୁଇଁ ସିଝେଇକି ରଖିଥିଲି ଅଲରେଡ଼ି। ତ ସେ ଆଲୁ ମୁଇଁ ଟିକେ ମ୍ୟାଶ୍ କରିଦେଇଥିଲି, ସେଟାକେ ଏବେ ପକେଇଦେମା ଡାଇରେକ୍ଟ ଇନ। ଆଉ ଇତାକେ ତାପରେ ମସଲା ସାଙ୍ଗେ ଟିକେ ଭଲ୍ ଭାବରେ ଭାଜି ନେଇଯିମି। ଏବେ ଇ ସାଇଡ଼୍ର ଖିରିର ଲାଷ୍ଟ ପ୍ରୋସେସଟା ବାକି ଥିଲା। ଇନ ମତେ ପକାବାର ଥିଲା ଟିକେ ଚିନି, ନୁନ୍ ଆଉ ତାର୍ ସାଙ୍ଗେ ମିଲ୍କ ମେଡ଼୍। ତ ଏବେ ମିଲ୍କ ମେଡ଼୍ ସବୁ ଦେଇକିରି ଏଟାକେ ଟିକେ ଭଲ୍ ଭାବରେ ଆଉ ଟିକେ ଫୁଟବାର୍ ଲାଗି ଦେମି। ଆଉ ଖିରି ବି ଆମର ବହୁତ ଜଲ୍ଦି ହେଇକିରି ରେଡ଼ି ହେଇଯିବା। ଆଲୁଟା ବି ଇହାଚିନ୍ ମସଲା ସାଙ୍ଗେ ଭଲ୍ ଭାବରେ ଭାଜି ହେଇଗଲାନ। ତ ଏବେ ଇତାକେ ମୁଇଁ ଗରମ ପାଏନ୍ ଦେଇଦେମି। ଗରମ ପାଏନ୍ ମୁଇଁ ଅଲରେଡ଼ି ସାଇଡ଼୍ରେ ଫୁଟେଇକିରି ରଖିଥିଲି, ଆଉ ଏବେ ଇତାକେ ଡାଇରେକ୍ଟ ପକେଇଦେମି, କାହେଲେ କି ଥଣ୍ଡା ପାଏନ୍ ଦେଲା ପରେ ତାର୍ କୁକିଂ ପ୍ରୋସେସଟା ଯେନ୍ ଥିସି ସେଟା ଅଟକି ଯାଏସି, ତ ଫିର୍ ଆମକୁ ଟାଇମ୍ ବି ଲାଗ୍ସି ଆଉ ଖାନା ବି ହେତେ ଭଲ୍ ନାଇଁ ଲାଗେ। ତ ସେଥିଲାଗି ବୋଲିକିରି ମୁଇଁ ଗରମ ପାଏନ୍ ହିଁ ଡାଇରେକ୍ଟ ୟୁଜ୍ କରସି। ତ ଏବେ ଗରମ ପାଏନ୍ ଦେଇକିରି ଆଲୁକେ ଭଲ୍ ଭାବରେ ଫୁଟେଇଦେମି, ଆଉ ତାର୍ ପରେ ଯେନ୍ ପନିର୍ ମୁଇଁ ରଖିଥିଲି, ଛାନି ଦେଇକିରି ସେଟାକେ ମୁଇଁ ଏବେ ଇନ ଡାଇରେକ୍ଟ ପକେଇଦେମି ଆଉ ଇଟାକେ ଭଲ୍ ଭାବରେ ଫୁଟବାର୍ ଲାଗି ଦେମି। ତାରପରେ ଲାଷ୍ଟ ଇନ କାମ ହଉଛେ ଖାଲି ଟିକେ ଗରମ ମସଲା ପକାବାରଟା ଆଉ ତାର ସାଙ୍ଗେ ଟିକେ କସ୍ତୁରୀ ମେଥି। ଆଉ ଇ ଦୁଇଟା ଦେଇଦେଲା ପରେ ଇଟାକେ ମୁଇଁ ଢାପିଦେମି, ଟିକେ ଆରାମସେ ଫୁଟବାର୍ ଲାଗି ଦେମି, ଯେନ୍ତା ଇ ମସଲାର ଫ୍ଲେଭର, ଯେନ୍ ଆମର୍ କସ୍ତୁରୀ ମେଥି ଅଛେ, ତାର ଫ୍ଲେଭରଟା ଖାନାରେ ଭଲସେ ଯାଇପାରବା। ଇଆଡ଼େ ମୋର୍ ଖିରି ବି ଇଟା ରେଡ଼ି ହେଇ ସାରିଥିଲାନ, ଆଉ ଇଟାକେ ମୁଇଁ ସାଇଡ଼୍ କରିକିରି ରଖିଦେଲି। ଏବେ ମୋର୍ ଆଲୁ ପନିର ତରକାରୀ ବି ହେଇକିରି ପୁରା ରେଡ଼ି ହେଇଗଲାନ। ଏତାର ଫାଇନାଲ୍ ଲୁକ୍ ଆପଣମାନେ ଦେଖିପାରିବେ। ଖିଚଡ଼ି, ତରକାରୀ, ଖିରି ଇଟା ସବୁ ତ ରେଡ଼ି ହେଇଗଲା। ତ ଏବେ ମତେ ଦରକାର ଥିଲା କିଛି ଖଟା ଆଇଟମ୍, ଯେନ୍ଥିଲାଗି ମୁଇଁ ଭାବଲି ଦହି ବାଇଗନ୍ ବନାମି ବୋଲିକିରି। ସେଥିଲାଗି ଏବେ ମୁଇଁ ବାଇଗନ୍କେ ଇଟା କାଟିଦେଲି ସ୍ଲାଇସ୍ କରିକିରି, ଆଉ ଇଟାକେ ଏବେ ଆମେ ଫ୍ରାଏ କର୍ମା। ବାଇଗନ୍ ଛାନି ସାରିଲା ପରେ ଏବେ ମୁଇଁ ପ୍ରିପେୟାର କରମି ଦହିର। ଦହି ଯେହେତୁ ବହଲା ଥିଲା, ମୁଇଁ ଏଥିରେ ମିଶେଇ ଦେଇଥିଲି ଟିକେ ପାନି ଆଉ ତାକେ ଟିକେ ପତଲା କରିଦେଇଥିଲି। ଆଉ ତାରପରେ ଇନ ମୁଇଁ ମିଶେଇ ଦେଲି ଗୁଡ଼ମରିଚ ଗୁଣ୍ଡ, ଚାଟ୍ ମସଲା ଆଉ ନୁନ୍, ଯେନ୍ଟା ନର୍ମାଲ୍ ଆମେ ୟୁଜ୍ କରସୁଁ, ଆଉ ତାର ସାଙ୍ଗେ ଚିଲି ଫ୍ଲେକ୍ସ। ସବୁକେ ଭଲ୍ ଭାବରେ ମିଶେଇକିରି ଫେଟି ସାରିଲା ପରେ ଏବେ ଆମେ ପ୍ରିପେୟାର କର୍ମା, ଆମର୍ ପରଜିବାର ପ୍ରୋସେସ୍କେ ଯିମା। ତ ଏବେ ମୁଇଁ ଗୁଟେ ଛୋଟ୍ ପ୍ୟାନ୍ରେ ତେଲ୍ ଗରମ କଲି ଆଉ ଇଥିରେ ମୁଇଁ ଦେଇଥିଲି ପଞ୍ଚଫୁଟନ୍ ଆଉ ତାର୍ ସାଙ୍ଗେ ଦେଇଥିଲି କରି ପତ୍ତା ଆଉ ହିଙ୍ଗ ଆଉ ଟିକେ କଲର୍ର ଲାଗି ବୋଲିକିରି କଲର୍ ମିର୍ଚା ଗୁଣ୍ଡ ଦେଇଥିଲି। ଆଉ ଇଟାକେ ଏବେ ଭଲସେ ଫୁଟିଗଲା ପରେ ଇଟାକେ ଡାଇରେକ୍ଟ ମୁଇଁ ପରଜି ଦେମି। ଏବେ ଆମର୍ ଦହିଟା ତ ରେଡ଼ି ହେଇଗଲାନ। ଇନ ଆମେ ଏବେ ମିକ୍ସ କର୍ମା ଯେନ୍ ବାଇଗନ୍ ଆମେ ଫ୍ରାଏ କରିକି ରଖିଥିଲା। ଆଉ ବାଇଗନ୍ ବି ଏବେ ଥଣ୍ଡା ହେଇଗଲାନ, ତ ଏବେ ପକାଲେ ଏଟା ଦହି ଛିଡ଼େ ବି ନାଇଁ। ତ ଏବେ ମୁଇଁ ଏଟା ବାଇଗନ୍କେ ପକେଇଦେଲି ଆଉ ଇଟାକେ ମୁଇଁ ଏବେ ଗାର୍ନିଶ୍ କରମି ଧନିଆ ପତର ଦେଇକରି। ଯାଉଛି, ଯାଉଛି। ଏତେବେଲେ ତକ୍ ଆମର୍ ଭାତର ସିଟି ବି ଖୁଲି ସାରିଲାନ। ତ ଏବେ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ, ଦେଖୁନ୍ କେନ୍ତା ବହୁତ ହି ଭଲ୍ ହିସାବରେ ଭାତ୍ ମାନେ ପୁରା ଛାଡ଼ି ଛାଡ଼ି ହେଇକିରି ଅଛେ, ବେଶୀ ଗିଲା ବି ନାଇଁ ହେଇ ଆଉ ପୁରା ଭାତ୍ ଛାଡ଼ିକିରି ଅଛେ। ତ ଏନ୍ତା ଭାତ୍ ଖାଇବାର୍ ଲାଗି ଆକ୍ଚୁଆଲି ଇଚ୍ଛା ଲାଗ୍ସି। ତ ଏବେ ସବୁ ତ ରେଡ଼ି ହେଇଗଲା, ଏବେ ଆମେ ଚାଲୁନ୍ ଯିମା ବଢ଼ାବାର୍ ପ୍ରୋସେସ୍କେ। ଖାଇବାରଟା ତ ରେଡ଼ି ହେଇଗଲା, ତାର୍ ସାଙ୍ଗେ ବଢ଼ାବାରଟା ବି ହେଇଗଲା। ତ ଆଉ ଏବେ ଦେରି କାଁ ହେଲେ ଯେ କର୍ମା, ସିଧା ଯାଇକିରି ଖାଇ ବସ୍ମା। ଏତେବେଲେ ତକ୍ ଓଜସ୍ ଆମର୍ ଟିଭି ଏନ୍ଜୟ କରୁଥିଲା, ଯେତେବେଲେ ତକ୍ ମୁଇଁ ଖାନା ବନଉଥିଲି। ତ ଏବେ ଦୁଇ ମା ପୁଅ ମିଶିକିରି ଆମେ ଖାନା ଖାଏମୁ ଆଉ ଖାନାକେ ଏନ୍ଜୟ କର୍ମୁ। ଓହୋ, କି ଶାନ୍ତି ଆଜିର୍ ଖାନା ଖାଇକିରି! ବହୁତ ହି ବଢ଼ିଆ ଥିଲା ଖାଇବାରଟା। ଆଉ ମୁଇଁ ଯେତେବେଲେ ତକ୍ ସୁଟିଂ କରୁଥିଲି, ସେତେ ଭିତରେ ମୋର୍ ପୁଅ ଯାଇକିରି କାଣା କରୁଥିଲା, ଦେଖୁନ୍ ଆପଣମାନେ। ଆଶା କରୁଛେଁ ଆପଣମାନଙ୍କୁ ମୋର୍ ବ୍ଲଗ୍ଟା ଭଲ୍ ଲାଗିଥିବା। ଆଉ ଯଦି ଭଲ୍ ଲାଗିଛେ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଯେନ୍ମାନେ ନୂଆ ଦେଖୁଛନ୍ ମୋର୍ ଭିଡ଼ିଓ, ଆଉ ଯେନ୍ମାନେ ଅଲରେଡ଼ି ଦେଖୁଛନ୍, ପ୍ଲିଜ୍ ମତେ ସପୋର୍ଟ କରୁନ୍। ମୋର୍ ଭିଡ଼ିଓକେ ଏଣ୍ଡ ତକ୍ ଦେଖିଛନ୍, ସେଥିଲାଗି ବୋଲିକିରି ଆପଣମାନଙ୍କୁ ବହୁତ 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 ସାରା ଧନ୍ୟବାଦ। ଫିର୍ ଦେଖା ହେମି ଆପଣମାନଙ୍କ ସାଙ୍ଗରେ ଆଉ ଗୁଟେ ବ୍ଲଗ୍ରେ। Till then, bye bye.